ହ୍ୟାଲୋ ଫ୍ରେଣ୍ଡସ୍, ଆପଣ ସମସ୍ତଙ୍କେ ଜୁହାର। ଆଉ ଆଜି ଆମେ ଯିମା ଦେଖୁନ୍ କେନ୍‌କେ, ଭିଡିଓଟା ଦେଖିକିନା ତ ଆପଣମାନେ ଜାଣି ପାରିଥିବେନ। ଆମର୍ ପଶ୍ଚିମ ଓଡ଼ିଶାର ସବୁଠାନୁ ଫେମସ୍ ମନ୍ଦିର ମା ସମଲେଶ୍ୱରୀ ମନ୍ଦିରକେ ଯିମା ଆଜି ଆମେ। ଆଉ ଆଜି ହଉଛେ ମହାଳୟା। ଆଉ ଆମର୍ ଯେନ୍ ବର୍ଷ ସାରା ଭିତରୁ ନା ମା ଆଜି ହିଁ ଦର୍ଶନ ଦେସନ୍ ଧବଳମୁଖୀ ବେଶରେ। ଧବଳମୁଖୀ ବେଶ ମାନେ ଆଜି ସମଲେଇ ମା ଧଳା ବସ୍ତ୍ର, ଧଳା ବେଶରେ ପରିଧାନ ହେଇକିନା ସମସ୍ତଙ୍କେ ଦର୍ଶନ ଦେସନ୍। ଆଉ ଇ ବେଶଟା ଦର୍ଶନ କଲେ ନା ଗଙ୍ଗା ସ୍ନାନ ସାଙ୍ଗରେ ସମାନ କହେସନ୍। ମାନେ ଆପଣମାନେ ଯଦି ଗଙ୍ଗା ସ୍ନାନ କଲେ ଯେନ୍ ପୁଣ୍ୟଟା ପାଇବେ, ଆଜି ମାଙ୍କର ଇ ଧବଳାମୁଖୀ ବେଶ ଦର୍ଶନ କଲେ ବି ସେଇ ପୁଣ୍ୟଟା ମିଲବା କହେସନ୍। ଆଉ ଇଟା ମା 2.5 ଦିନ ରହେସନ୍। ଆଉ ଆଜି ହେଲା ଫାର୍ଷ୍ଟ ଡେ। ଆଉ ଇ ବେଶଟା ଦର୍ଶନ କଲେ ମାଙ୍କର ବହୁତ ପୁଣ୍ୟ ଆଜି ଇଟା। ଆଉ ଇଟା ବର୍ଷକ ଥରେ ହିଁ ମୌକା ମିଲସି ଭକ୍ତମାନକେ ଦେଖବାର୍ ଲାଗି। ହେଥିର୍ ଲାଗି ଆଜି ନା ଇନ ବହୁତ ଭିଡ଼ ହେଇଛେ, ବହୁତ ବହୁତ ଭିଡ଼। ବାକି ସବୁ ଦିନ ବି ଇନ ଭିଡ଼ ଥିସି, ବାକି ଆଜି ନା ଇନ ବାକି ଦିନର ଅପେକ୍ଷା ବହୁତ ଭିଡ଼ ହେଇଛେ। ଆଉ ଆଜି ନା ଅଲଗା ଜିଲ୍ଲା, ଅଲଗା ରାଜ୍ୟରୁ ବି ଲୋକମାନେ ମାଙ୍କର ଦର୍ଶନ କରବାର୍ ଲାଗି ଆସିଛନ୍। ହେଥିର୍ ଲାଗି ଦେଖୁନ୍ କେତେ ଭିଡ଼ ହେଇଛେ ଆଜି ଇନ। ପୁରା 2-3 ଘଣ୍ଟା ଲାଇନ୍ ଲମ୍ବାର ପଡୁଥିଲା ଇନ। ଆଉ ଇନ ନା ରାତି 2 ବଜେରୁ ଲାଇନ୍ ଲମ୍ବିଥିଲେ ଭକ୍ତମାନେ ମା'କେ ଦେଖବାର୍ ଲାଗି। ଇଟା ସକାଳୁ 5 ବଜେରୁ ଷ୍ଟାର୍ଟ ହେଲା, ବାକି ଲୋକମାନେ ନା 2 ବଜେରୁ ଆସିକିନା ଲାଇନ୍ ଲମ୍ବିଥିଲେ ମା'କେ ଦର୍ଶନ କରବାର୍ ଲାଗି। ଆଉ ଆମେ ତ ଇଟା ଆସିଛୁଁ ଦୁଇପହର ବେଲା, ଇଟା ଆମେ 4 ବଜେ ଆଡ଼େ ଆସିଛୁଁ। ଦେଖୁନ୍, ତଥାପି ପୁରା ଆଜି ପୁରା ଭିଡ଼, ଦିନ ସାରା ପୁରା ଆଜି ଭିଡ଼। ଆଉ ଏତେ ଲମ୍ବା ଲାଇନ୍ ଥିଲା ଯେ ଆମେ ଆଜି ସ୍ପେସିଆଲ ଦର୍ଶନ କରିକିନା ଦେଖଲୁ, ସେଟା ବି ବ୍ୟବସ୍ଥା ହେଇଥିଲା। ଯେନ୍ ସ୍ପେସିଆଲ ଦର୍ଶନ ଥିଲା, ସେଟା 100 ଟଙ୍କା ପର୍ ପର୍ସନ୍ ଥିଲା ଟିକେଟ୍। ତ ଆମେ ଇନ ଦେଖୁନ୍ ସ୍ପେସିଆଲ ଦର୍ଶନର ଟିକେଟ୍ ନେଇକିନା ଇନ ଏଣ୍ଟ୍ରି କଲୁ। ଆଉ ଏଇଟା ସମସ୍ତେ ଆମେ ସାଙ୍ଗ ହେଇକିନା ଯାଇଥିଲୁ। ଦେଖୁନ୍, ଏଇଟା ଅପା, ଏଇଟା ମୋର୍ ସାଙ୍ଗ, ସମସ୍ତେ ଏଇଟା ଆମେ ଦେଖି ଯାଉଛୁଁ। ଆଉ ଇନ ସାଇଡ୍‌ରେ ନା ଫାୟାର ଆଣ୍ଡ ଏମର୍ଜେନ୍ସି ସର୍ଭିସ ବି ଥିଲା, କିଛି ଯଦି ଏନ୍ତା ଏମର୍ଜେନ୍ସି ହେଲା, ସେଥିର୍ ଲାଗି ବି ବ୍ୟବସ୍ଥା କରାହେଇଛେ। ସମସ୍ତଙ୍କର ଲାଗି ତ ଗେଟ୍ ନମ୍ବର 4ରୁ ଏଣ୍ଟ୍ରି ଥିଲା, ବାକି ଯେନ୍‌ମାନେ ସ୍ପେସିଆଲ ଦର୍ଶନ କରୁଥିଲେ, ତାଙ୍କର ଲାଗି ଅଲଗା ଗେଟ୍ ଥିଲା। ତ ଆମେ ଏଇଟା ଯାଉଛୁଁ। ଜୁତା ଚପଲ ତ ଆମେ ଗେଟ୍ ନମ୍ବର 4ରେ ହିଁ ଖୁଲି ଦେଇଥିଲୁ। ଆଉ ଏଇଟା ଯାଉଛୁଁ। ଦେଖୁନ୍, ଏଥର ବହୁତ ସୁନ୍ଦର ଡେକୋରେସନ୍ ବି ହେଇଥିଲା, ବହୁତ ବଢ଼ିଆ ଲାଗୁଥିଲା ଡେକୋରେସନଟା। ଆଉ ଏଇଟା ଆଉ ଟିକେ ରାତି ହେଲେ ନା ଆହୁରି ବହୁତ ବଢ଼ିଆ ଲାଗ୍‌ବା ଲାଇଟନିଂ ହେଇକିନା। ଆଉ ଇନ ଆମେ ଭୋଗ ସବୁ ନେଇଯାଇଥିଲୁ, ଭୋଗ, ଦୀପ। ଆଉ ଆଜି ନା ଗୋଟା ନଡ଼ିଆ ଚଢ଼ାଲେ ଭଗବାନଙ୍କନ ବହୁତ ବଢ଼ିଆ, ତ ମୁଇଁ ଗୋଟେ ଗୋଟା ନଡ଼ିଆ ବି ନେଇକିନା ଯାଇଥିଲି। ଆଉ ଆଜି ଭିଡ଼ ଥିଲା ତ ନଡ଼ିଆ ଫଟଉ ନାଇଁ ଥାଇ, ଚଢ଼ଉଥିଲେ ଭଗବାନଙ୍କନ ଜଲ୍ଦି ଜଲ୍ଦି। ଆଉ ଦୀପ ଟିକେ ଜଳେଇଦେମା, ଏନ୍ତା ବାହାରେ ଏକା ଜଳାବାର ବ୍ୟବସ୍ଥା ଥିଲା। ତାପରେ ଚାଲ ଦେଖମା, ଆମେ ଯେନ୍ ସ୍ପେସିଆଲ ଏଣ୍ଟ୍ରି ଥିଲା ସେ ଗେଟ୍ ଆଡ଼ୁ ଗଲୁ ଭିତରକେ। ଆଉ ସେନ ଟିକେ କମ୍ ଭିଡ଼ ଥିଲେ, କାହେଲେ କି ଇଟା ସ୍ପେସିଆଲ ଦର୍ଶନ ଥିଲା, ପଇସା ଦେଇକିନା, 100 ଟଙ୍କା ଟିକେଟ୍ ଦେଇକିନା। ତ ଇନ ଟିକେ କମ୍ ଲୋକ ଥିଲେ, 10 ମିନିଟ୍ ଭିତରେ ଇନ ଦର୍ଶନ ହେଇଯାଉଥିଲା। ବାକି ଯେନ୍ ଫ୍ରି ଲାଇନ୍‌ଟା ଥିଲା, ସେଟା ପୁରା 2 ଘଣ୍ଟା ତକ୍ ଲାଇନ୍ ଲମ୍ବାର ପଡୁଥିଲା। ଆଉ ଇନ ଟିକେ ଏନ୍ତା କୁଲର ଫୁଲର ବି ଲାଗିଥିଲା, ବହୁତ ଗରମ ବି ହଉଥିଲା ସେଦିନ। ଆଉ ଭିତରେ ତ କ୍ୟାମେରା ଏଲାଉ ନାଇଁ କରନ୍, ମୋବାଇଲ କ୍ୟାମେରା ଏଲାଉ ନାଇଁ କରନ୍ ଭିତରେ। ତ ଚଲୁନ୍ ଯିମା ଭିତରକେ। ଦେଖୁନ୍, ଆଉ ଇଟା ଆଜି ଆମର୍ ମାଙ୍କର ଧବଳାମୁଖୀ ବେଶ ଥିଲା। ଦେଖୁନ୍, କେତେ ସୁନ୍ଦର ଦିଶୁଛନ୍ ସମଲେଇ ମା, କେତେ ସୁନ୍ଦର ଧବଳା ବେଶରେ। ବର୍ଷ ସାରା ତ ସେ ତାଙ୍କର୍ ସିନ୍ଦୁର ଲାଲ ରଙ୍ଗର ବେଶରେ ଥିସନ୍, କିନ୍ତୁ ଆଜି ଦିନଟା ଯେନ୍‌ଟା ସେ ଗୁଟେ ଦିନ ଖାଲି ଯେନ୍‌ଟା ମାଙ୍କର ଇ ବେଶ ହେସି, ଯେନ୍‌ଟା କି ଧବଳମୁଖୀ ବେଶ କହେସନ୍। ଆଉ ଚାଲୁନ୍ ଇନ ଆରତି ଟିକେ ଦେଖିନେମା। ଦେଖୁନ୍, ବହୁତ ପୁଣ୍ୟର ଦିନ ଗୁଟେ, ଆଉ ଆଜି ମୁଇଁ ବି ଭଗବାନଙ୍କର ଧବଳ ବେଶ ଦର୍ଶନ କରିପାରିଲି। ମୁଇଁ ବି ସେଥିର୍ଲାଗି ନିଜକେ ନିଜ୍ ବହୁତ ଧନ୍ୟ ମନେ କରୁଛେଁ ଆଜି। ଆଉ ମାଙ୍କର ଦର୍ଶନ ପରେ ଏକା ନା ହେନ ବାଟେ ବାଟେ ଏନ୍ତା ପ୍ରସାଦ ଦଉଥିଲେ, ଗୁଡ଼୍ ଆଉ ଚନାର ଏନ୍ତା ଛୋଟ ଛୋଟ ଲଡୁ ବନେଇକିନା। ଆଉ ତାପରେ ଆମେ ଦର୍ଶନ କରିକିନା ବାହାରକେ ପଲେଇ ଆସିଥିଲୁ। ଆଉ ଦେଖୁନ୍, ଇନ ବାହାରେ ବି କେତେ ସୁନ୍ଦର ଡେକୋରେସନ୍ ହେଇଛେ। ବାହାରେ ଯେନ୍ ସ୍ତମ୍ଭଟା ଅଛେ, ଏଟା ବି କେତେ ସୁନ୍ଦର ଡେକୋରେଟ୍ ହେଇଛେ। ସବୁଆଡ଼େ ଟିକେ ଦେଖିନେମା। ଦେଖୁନ୍, କେତେ ସୁନ୍ଦର କଲରଫୁଲ ଏନ୍ତା କପଡ଼ା ମାନେ ଦେଇକିନା ଏଥର ଡେକୋରେସନ୍ କରିଥିଲେ ଆଉ ବହୁତ ବଢ଼ିଆ ଲାଗୁଥିଲା। ସେ ଡେକୋରେସନଟା ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଥିଲା। ଇହାଦେ ତ ସନ୍ଧ୍ୟା ହେଇ ବସୁଛେ ଆଉ ଲାଇଟନିଂ ହେଲା ପରେ, ଲାଇଟ୍ ମାନେ ଜଲଲା ପରେ ଦେଖିବେ ଆହୁରି ବହୁତ ସୁନ୍ଦର ଲାଗବା ମନ୍ଦିରଟା, ବହୁତ ସୁନ୍ଦର। ଆଉ ଦେଖୁନ୍, ଇନ ଜୟ ମା ସମଲେଇ କରିକିନା ଏନ୍ତା ଗୋଟେ ପଏଣ୍ଟ ବି ବନେଇଥିଲେ, ଲେଖିଥିଲେ। ବହୁତ ସୁନ୍ଦର ଲାଗୁଥିଲା, ରେଡ୍ ରେଡ୍ କଲରର। ଆଉ ସେନ ସମସ୍ତେ ଲୋକମାନେ ବି ଯାଇକିନା ଫଟୋ ସୁଟ୍ କରୁଥିଲେ, ବହୁତ ବଢ଼ିଆ ହେଇଥିଲା। ଦେଖୁନ୍, ଆଉ ମନ୍ଦିରେ ଆମେ ଦର୍ଶନ କଲା ପରେ ବି ନା ଇନ 1 ଘଣ୍ଟା ରହିଥିଲୁ। ଆଉ ଇନ ଯେନ୍ ପାଖର ଆଖର ସିନେରୀ ସବୁ ସେଟା ଏନ୍ଜୟ କରୁଥିଲୁ। ଆଉ ଦେଖୁନ୍, ହେନ ମହାନଦୀ ବି ଦିଶୁଛେ। ମହାନଦୀର କୂଳେ ଆମର ମନ୍ଦିରଟା ଅଛେ। ଆଉ ଲାଇନଟା ଦେଖୁନ୍, କେତେ ଲମ୍ବା ଲାଇନ ଲାଗିଛେ। ଆମେ ବାକି ସ୍ପେସିଆଲ ଦର୍ଶନରେ ପଳେଇ ଆସିଲୁ ବୋଲିକିନା ସାଙ୍ଗେ ସାଙ୍ଗେ ଦର୍ଶନ ହେଇଗଲା। ଆଉ ଦେଖୁନ୍, କେତେ ସୁନ୍ଦର ଇନ ଟିକେ ଡେକୋରେସନଟା ଦେଖିଦଉନ୍, ବହୁତ ବଢ଼ିଆ ହେଇଛେ ଡେକୋରେସନ। ଆଉ ମା'ଙ୍କର ଧବଳ ବେଶ ଦର୍ଶନ କରବାର୍ ଲାଗି ଦେଖୁନ୍, ଲୋକମାନେ କେତେ ଏକ୍ସାଇଟେଡ୍ ଅଛନ୍, କେତେ ଭିଡ଼ ହେଇଛନ୍ ଆଜିକା। ଆଉ ଦେଖୁନ୍, ଆମର୍ ମନ୍ଦିରଟା ଦୂରୁ ଟିକେ ତାର୍ ଲୁକ୍ସଟା ଦେଖିବେ, ଆଉ ଟିକେ ଗଲେ ବହୁତ ସୁନ୍ଦର ଲାଗବା ଏଇଟା, ଯେତେବେଲେ ଲାଇଟ୍ ମାନେ ପଡ଼ବା। ଆଉ ଏନ୍ତା ବ୍ୟାରିକେଡ୍ ମାନେ ଦେଇକିନା ଆଜିକା ସବୁ ବନ୍ଦ କରିଦେଇଥିଲେ ରାସ୍ତା ମାନେ, ତାକି ଗୋଟେ ଡିସିପ୍ଲିନ ମ୍ୟାନରରେ ଲାଇନରେ ଲାଗିକିନା ଲୋକମାନେ ବିନା ଠେଲା ପେଲାରେ ଡିସିପ୍ଲିନ ହେଇକିନା ଦେଖିପାରିବେ। ଆଉ ଇନ ନା ପାଣିର ବି ସୁବିଧା ଥିଲା ଲୋକମାନଙ୍କର ଲାଗି, ପାଣି ପିଇବାର୍ ଲାଗି ବି। ଆଉ ଇନ ଦେଖୁନ୍, ଆମର୍ ଯେନ୍ ଢୋଲ୍, ଆମର୍ ଯେନ୍ ଟ୍ରେଡିସନାଲ ଢୋଲ୍ ବଜା, ସେଟା ବଜଉଛନ୍। ଏଇ ବଜାଟା ଶୁନଲେ ଏକା ନା ଗୁଟେ ମନ୍ ଭିତରୁ କେନ୍ତା ଲାଗିଯାଏସି ବଜାଟା। ଶୁନମା ଚାଲ ଟିକେ ବଜା। ବହୁତ ବଢ଼ିଆ ଗୁଟେ ଭାଇବ୍ ଆଏସି ଇନ ବଜା ଶୁନଲେ। ଆଉ ଏଟା ବହୁତ ବଢ଼ିଆ ବି ବଜଉଛନ୍ ସେମାନେ, ଦେଖୁନ୍। ଆଉ ଇନ ସାଇଡ୍‌ରେ ଏକା ଦେଖୁନ୍, ଏନ୍ତା ଫଟୋଗ୍ରାଫି କରୁଥିଲେ ଆଉ ବାଇଣ୍ଡିଂ କରିକିନା ବି ଦଉଥିଲେ। ଇ ଫଟୋ ମାନେ କେତେ ଏଇଟା? ବାଇଣ୍ଡିଂ କଲାଟା କେତେ? ଏଟା 250, 300। ଆଉ ଛୋଟଟା? ସାନଟା 150। ଆଉ ଆମେ ବି ସେନ ଗ୍ରୁପ୍ ଫଟୋ ଉଠାଲୁ, ଗୁଟେ ମେମୋରି ରହେବା ବୋଲିକିନା। ଆଉ ଚାଲୁନ୍, ଆମେ ତ ଇନ ଦର୍ଶନ କରିଦେଇଥିଲୁ। ଆଉ ଇନ ତାର୍ ଦର୍ଶନ କଲା ପରେ ବି ଆମେ ଇନ ବସିକିନା ଟିକେ ଟାଇମ୍ ସେନ ଯେନ୍ ଗୁଟେ ସିନେରୀ ଥିଲା, ସେଟା ଏନ୍ଜୟ କରିଥିଲୁ। ଆଉ ଯେନ୍ ଜୟ ମା ସମଲେଇ ଲେଖା ହେଇଛେ, ସେନ ବି ଫଟୋ ଫଟୋ ଉଠେଇଥିଲୁ, ବହୁତ ବଢ଼ିଆ ଲାଗଲା। ଆଉ ଦର୍ଶନ କଲା ପରେ ତାପରେ ଇନ ସନ୍ଧ୍ୟା ବି ହେଇଯାଇଥିଲା ନ, ତ ଆମେ ଦର୍ଶନ କରିକିନା ଏଟା ବାହାରୁଥିଲୁ। ଆଉ ଦେଖୁନ୍, ସନ୍ଧ୍ୟା ହେଇକିନା ଲାଇଟ୍ ଜଳିଲା ପରେ ଲୁକ୍ସଟା ଦେଖୁନ୍, କେତେ ଆହୁରି ବହୁତ ବଢ଼ିଆ ଦୁଗୁନା ଚୁଗୁନା ହେଇକିନା ଲୁକ୍ସଟା ଏବେ ଆସୁଛେ ମନ୍ଦିରର। ଆଉ ଏବେ ନା ଭିଡ଼ଟା ବି ବହୁତ ବଢ଼ି ବସଲାନ, ଆହୁରି ଭିଡ଼ ସନ୍ଧ୍ୟାରେ ଇନ। ଆଉ ଦେଖୁନ୍, ଇନ ମୁଇଁ ରାତି ଲାଇଟ୍ ଜଲଲା ପରର ଲୁକ୍ସ ଟିକେ ଦେଖେଇ ଦଉଛେ ଆପଣମାନକେ ମନ୍ଦିରର, କେତେ ସୁନ୍ଦର ଲାଗୁଛେ। ଆଉ ଯେନ୍ତା ଯେନ୍ତା ରାତି ହେତିଲ୍ ଯିବା, ସେନ୍ତା ଆହୁରି ଆହୁରି ତାର୍ ଲୁକ୍ସଟା ବଢ଼ିତିଲ୍ ଯିବା, ଆଉ ଲୋକ ଭିଡ଼ ବି ଇନ ଆହୁରି ଆହୁରି ବଢ଼ିଯିବେ। ଆଉ ଆଜି ତ ଧବଳମୁଖୀ ବେଶ, ଆଜି ନବରାତ୍ରି ବି ଷ୍ଟାର୍ଟ ହେଲା, ଆଉ ଆମର୍ ପିତୃପକ୍ଷର ବି ଆଜି ଲାଷ୍ଟ ଦିନ ଥିଲା। ଆଉ ଏବେ ନବରାତ୍ରି ବି ଇନ ହେବା 9 ଦିନ ତକ୍, ମା'ଙ୍କର ଯେନ୍ ନଅଟା ବେଶ ବି ହେବା। ଆପଣମାନେ ଚାହିଁଲେ ଦେଖି ଆସିପାରବେ, ମା'ଙ୍କର ଦର୍ଶନ କରି ଆସିପାରବେ 9 ଦିନ ଭିତରେ। ଇନ ପ୍ରୋଗ୍ରାମ ମାନେ ବି ହେବା କହୁଛନ୍, ସନ୍ଧ୍ୟା ଟାଇମରେ ଆସିକିନା ପ୍ରୋଗ୍ରାମ ଏନ୍ଜୟ କରିପାରବେ। ଆଉ ଇନ ଦେଖୁନ୍, ଆମେ ରୋଡ ସାଇଡରେ ବି ଟିକେ ଇନ ଆମେ କଫି, ଚାଏ ପିଇ ଦେଇଥିଲୁ। ଆଉ ଇନ ସାଇଡରେ ବି ବହୁତ ଛୋଟ ଛୋଟ ଦୋକାନ ମାନେ ବି ଥିଲା, ଛୋଟ ଛୋଟ ଖେଳନା ଷ୍ଟଲ୍ ମାନେ, ଦୋକାନ ମାନେ ବି ଥିଲା। ଆଉ ଇଟା ଅପା ଦେଖୁନ୍, ଏନ୍ଜୟ କରୁଛନ୍ ତାଙ୍କର ଚାଏ, ଆଉ ମୋର୍ ଫ୍ରେଣ୍ଡସ୍ ମାନେ ବି। ଆଉ ଇନ ସନ୍ଧ୍ୟା ବି ହେଇଯାଇଥିଲା ନ, ଆମର୍ ଦର୍ଶନ ବି ହେଇଯାଇଥିଲା ବହୁତ ଭଲସେ। ଆଉ ଆଜି ବହୁତ ବଢ଼ିଆ ଦିନ ଗୁଟେ ବି ଥିଲା। ତ ଇଟା ଥିଲା ଆଜିର ଭିଡ଼ିଓ ଫ୍ରେଣ୍ଡସ୍। ଆପଣମାନକେ ଯଦି ଟିକେ ବି ଭଲ୍ ଲାଗଲା ତ ଚ୍ୟାନେଲଟା ସବସ୍କ୍ରାଇବ୍ କରିଦେବେ, ଛୋଟ ଲାଇକ୍ ଗୁଟେ ବି କରିଦେବେ। ଆଉ ଭିଡ଼ିଓଟାକେ ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଆପଣମାନକେ। ଆଉ ଏନ୍ତା ଟିକେ ସପୋର୍ଟ କରୁଥାଉନ୍ ଆଉ ମୋର୍ ଭିଡ଼ିଓଟା ଦେଖୁଥାଉନ୍। ଆଉ ଯଦି ଭଲ୍ ଲାଗଲା ତ କମେଣ୍ଟ ଟିକେ କରିଦେବେ। ଆପଣଙ୍କର କମେଣ୍ଟ ମାନେ ପଢ଼ିକିନା ମତେ ଗୁଟେ ମୋଟିଭେସନ୍ ମିଲସି ଭିଡ଼ିଓ ବନାବାର୍ ଲାଗି। ଭିଡ଼ିଓ ବନାବାର୍ ଲାଗି ଗୁଟେ ମୋଟିଭେସନ୍ ମିଲସି ମତେ। ତ ଇନ ଭିଡ଼ିଓଟାକେ ଏଣ୍ଡ କରିଦେମା।